ଆଜି ମନେ ପଡ଼ିଯାଇସି ଆଜ୍ଞା ଛୁଆ ଦିନର୍ କଥା, ଯେନ୍ ସମୟରେ କି ଆମେ ଆମ ଗାଁରେ ୟୁପି ସ୍କୁଲରେ ଆମେ ପଢ଼ୁଥିଲୁଁ। ସେ ଟାଇମ୍ରେ ଆଜ୍ଞା ଗୋଟେ ଥିଲେ ଆମର୍ ହେଡ଼ମାଷ୍ଟର, ତାଙ୍କର୍ ନାଁ ହେଲା କପିଲାସ ବିଶ୍ୱାଲ ବୋଲିକରି। ଆଉ ସେ ଆଜ୍ଞା ପାଠ୍ ଯେନ୍ତା ପଢ଼ାହେତ୍, କାମ୍ ହେନ୍ତା କରେତ୍ ଆଜ୍ଞା। ମାନେ ଏକଦମ୍ ବଢ଼ିଆ ପାଠ୍ ପଢ଼ାହେତ୍। ଆପଣ ବିଶ୍ୱାସ ନାଇଁ କରନ୍, ସେ ଆଜ୍ଞା ଯେତେବେଲେ ଆସିଯିବେ ସ୍କୁଲକେ, ନେଇ ପଢ଼ବା ପିଲା ବି ପାଠ୍ ପଢ଼େ ଆଜ୍ଞା। କାଁ କାଜେ ମାର୍ ତ ପୁରା ତେହଡ଼ି ପକେତ୍ ନା ଆଜ୍ଞା, ଅମାରି ବାଡ଼ି ପୁରା ଛିଡ଼ି ଯାଏ। ଯେନ୍ ପିଲା ଅମାରି ବାଡ଼ି ଆନବା, ତାକେ ଆଗଲେ ଦୁଇ ପାର୍ ଚେକ୍ କରେ ତାର୍, ସେ ଅମାରି ବାଡ଼ି କେନ୍ତା ଅଛେ ବୋଲିକରି। କିନ୍ତୁ ଆଜି ଡେଟ୍ରେ ପିଲାମାନେ କାଏଁ କରୁଛନ୍, ସ୍କୁଲର ଯେନ୍ ମାଷ୍ଟର ଅଛେ, ତାର୍ ମାଷ୍ଟର ଉପରେ ଖନଗୁରା ହଉଛନ୍ ଆଜ୍ଞା, ବେଡ଼ା ହେଇଯିବ ଏବର୍ ପଢ଼େଇକେ। ହେଲେ ସେ ଟାଇମ୍ରେ ଗୁଟେ କଥା କହିଥିଲେ ଆମର୍ ହେଡ଼ ଆଜ୍ଞା ଯେ, ସେ ଆଜ୍ଞା ତ ଏବେ ନେଇ ନା, ବର୍ତ୍ତମାନ ଲାଗି ମରିଗଲେ ନା, ତ ବହୁତ ମନେ ପଡ଼୍ସି। ତ ଗୁଟେ କଥା କହିଥିଲେ ଆଜ୍ଞା, ସେ କଥାଟା ମତେ ସବୁଦିନ ଲାଗି ୟାଦ ରହିଅଛେ। କାଣା କହିଥିଲେ? "ଯାହା ନ ହେଲା ବାଲ୍ୟକାଳେ, ତାହା କି ହେବ ପାଚିଲା ବେଲେ।" ସତ୍ କଥା ଆଜ୍ଞା। ଏବେ ଯଦି ଆପଣ ସେ କାମଟା ନେଇ କରବେ ବୋଲେ, ବୁଢ଼ା ବୁଢ଼ୀ ହେଲା ବେଲିକେ ଆର୍ କିଛି ନେଇ ରହେ ନା ଆଜ୍ଞା। ଧଙ୍ଗରା ଥିବା ବେଲିକେ ସେମାନେ ଧନ୍ ନେଇ କମାବେ, ପଛକେ ଆର୍ କମେଇ ପାରବେ କେ? ତ ଠିକ୍ ସେ ଭଳିଆ ସରକାର କାଏଁ କରୁଛନ୍ ଆମର୍ ଚାଷୀ ମାନକର୍ ସୁବିଧା ଲାଗି, କାଏଁ ଯେ ଆଗକେ ଆପଣମାନେ ବହୁତ ପ୍ରକାର ସୁବିଧା ପାଇବାକେ ଯାଉଛନ୍। ତ ସେଥିଲାଗି ସରକାର ତରଫରୁ ଯେତେ ବି ଏଗ୍ରିକଲଚର ଡିପାର୍ଟମେଣ୍ଟର ଯେନ୍ ଆଜ୍ଞା ମାନେ ରହୁଛନ୍, ତ ସେମାନକର୍ ପାଖେ କାଏଁ କରୁଛନ୍, ଗୁଟେ VW ଆଜ୍ଞା ମାନେ ରହୁଛନ୍, VAW ଯେନ୍ଟା କି ଏଗ୍ରିକଲଚର ଅଫିସର ଯେନ୍ ରହୁଛନ୍, ତାଙ୍କର୍ ପାଖେ ନୋଟିସ୍ ଗୁଟେ ଗୁଟେ ପଠଉଛନ୍। ଆଉ ତାଙ୍କୁ PDFଟା ଦିଆଯାଇଛେ। ଆପଣ ଯେନ୍ ଯେନ୍ ପଞ୍ଚାୟତ ମନକେ କାମ କରୁଛନ୍, ସେ ସେ ଅଞ୍ଚଳର ଚାଷୀ ମାନକର୍ ଡାଟାବେସ୍ ସବୁ ନିଅ। ଆଉ ସେ ଡାଟାବେସ୍ ଦେବା ସଙ୍ଗେ ସଙ୍ଗେ ସେ ଡାଟାବେସ୍ର ଚାଷୀ ମାନକର୍ ମୋବାଇଲ ନମ୍ବର ବି ଏଡ୍ ହେଇଛେ। ତ ଆପଣ ଯଦି PM କିଷାନ ପଇସା ପାଉଛନ୍ କିମ୍ବା CM କିଷାନ ପଇସା ପାଉଛନ୍ ବୋଇଲେ ନିହାତି ଭାବରେ ଇ ଭିଡ଼ିଓଟା ଦେଖବା କଥା। ଆଉ ସେ ଅପଡେଟ୍କେ ନେଇକରି ପ୍ରତ୍ୟେକ ଚାଷୀ ଭାଇ ମାନକର୍ ସୁବିଧା ଲାଗି ସରକାର ତରଫରୁ ନୋଟିସଟେ ଜାରି କରିଛନ୍। ତ ସେଥିଲାଗି ପହଲା କରି ଦେଖୁଛନ୍ ବୋଇଲେ ନିହାତି ଭାବରେ ଟିକେ ସବସ୍କ୍ରାଇବ୍ ଗୋଟେ ଠୁକି ଦେଇଥିବେ। ସବସ୍କ୍ରାଇବ୍ ନେଇ କଲେ ବି ଆପଣ ହୁଲୁହୁଲି ଗୋଟେ ମାରିଦେଲେ ବନେ ଲାଗତା ବୋଲୁଛେ। ତାର ସଙ୍ଗେ ସଙ୍ଗେ ଆପଣମାନେ କେନ୍ କେନ୍ ଜିଲ୍ଲାରୁ ଦେଖୁଛନ୍, ନିହାତି ଆମର କମେଣ୍ଟ ସେକ୍ସନରେ ଜଣାବେ। ଏବେ ଆସନ୍, ସରକାର କାଏଁଥି ଲାଗି ଇ ନୋଟିସଟା ପଠେଇଛନ୍, ସେ ବିଷୟରେ ଆପଣମାନେ ଜାନବା ନିହାତି ଦରକାର। ଭଳିଆ ସବୁ ଡାଟାବେସ୍ ଯେନ୍ଟା କି ସରକାର ତରଫରୁ ଆମର ଏଗ୍ରିକଲଚର ଯେନ୍ ଅଫିସର ଆଜ୍ଞା ମାନେ ଅଛନ୍, ସେମାନଙ୍କର ପାଖକେ ଇ ସବୁ ନୋଟିସଟା ପଠାଯାଇଛି। ପହଲା ଇନେ ଲେଖା ହେଇଛେ ଦେଖନ୍, ଫାର୍ମର ନେମ୍ ମାନେ ଚାଷୀଙ୍କର ନାଁଟା ରହିଛେ, ରିଲେସନ ଟାଇପ୍, ରିଲେସନ ଟାଇପ୍ କାଣା, ତାଙ୍କର ବାପାର ନାଁଟା, ଆଇଡେଣ୍ଟିଟି ନେମ୍ ଯେନ୍ଟା କି ତାଙ୍କର ବାପାର ନାଁ କାଣା ରହୁଛେ, ଜଣେ ଚାଷୀର ନାଁ ଲେଖା ହେଲା, ତାଙ୍କର ବାପାର ନାଁ କାଣା, ତାଙ୍କର ନାଁ ଲେଖା ହେଲା, ସେ ମେଲ୍ କି ଫିମେଲ୍, ସେ ସବୁ ଡିଟେଲଟା କୁହାଗଲା। ତାପରେ ଫାର୍ମର ଟାଇପ୍, ଫାର୍ମରଟାକେ ନିଜେ କି କାଣା ଓନର ଯେନ୍ଟା କି ଅଛେ, ଇ ଭଳିଆ ସବୁ ଡିଟେଲଟା ଗୋଟେ ଗୋଟେ ରହିଯାଇଛେ। ତଲକେ ତଲ ଯେତେ ବି ଆମେ ଦେଖୁଛୁଁ, ସବୁ ଡିଟେଲ ଯେନ୍ଟା କି ଚାଷୀ ମାନକର୍ ନାଁଟା ଏନ୍ତା ହିସାବେ ଗୋଟେ ଗୋଟେ ରହୁଛେ। ଆଉ ଇ ସାଇଡ୍ରେ ଦେଖିପାରୁଛନ୍ ଯେନ୍ଟା କି ତାଙ୍କର ମୋବାଇଲ ନମ୍ବରଟା ଇ ଜାଗାନ ଗୁଟ ଗୁଟ କରି ଦିଶୁଛେ। ଇଟା ଯେନ୍ଟା କି ଆମର ବଲାଙ୍ଗୀର ଜିଲ୍ଲାରଟା ମତେ ଜଣେ ଭାଇ ପଠେଇଛନ୍ ଆଜି, ଏଗ୍ରିକଲଚର ଡିପାର୍ଟମେଣ୍ଟର ଯେନ୍ଟା କି, ଆଉ ଲେଖା ହେଇଛେ ତାଙ୍କର ମୋବାଇଲ ନମ୍ବରଟା। ମୋବାଇଲ ନମ୍ବର କେନ୍ ହିସାବେ ଦେଇଛେ? PM କିଷାନ ଆଉ CM କିଷାନର ଡାଟାବେସ୍ ହିସାବରେ ମୋବାଇଲ ନମ୍ବରଟା ଚାଷୀ ମାନଙ୍କରଟା ଦିଆଯାଇଛେ। ଆଉ ତାଙ୍କର ଗାଁର ନାଁଟା ଯେନ୍ଟା କି ଲେଖା ହେଇଛେ, ଦେଖନ୍, ଦେଓଗାଁ ଲେଖା ହେଇଛେ, ଭୁଲେକ ନମ୍ବର, ତାପରେ RS circle କେନ୍ଟା ରହୁଛେ, ତାପରେ RD, ଇ ସବୁ ଡିଟେଲଟା ତାଙ୍କର ଗୁଟେ ଗୁଟେ ରହିଯାଇଛେ। ତାପରେ ଏନ୍ତା ସବୁ ଡିଟେଲଟା ଯେନ୍ଟା କି ତାଙ୍କର ଗୁଟେ ଗୁଟେ ପଳେଇ ଯାଉଛେ, ଖାତା ନମ୍ବର, ପ୍ଲଟ ନମ୍ବର, କେତେ ଏରିଆରୁ ତାଙ୍କର ଜମି ଅଛେ, ଯେନ୍ ଜମିଟା ଅଛେ, ଜଏଣ୍ଟ ଜମି କି କାଣା, ଇ ସବୁ ଡିଟେଲଟା ଯେନ୍ଟା କି ପ୍ରତ୍ୟେକ VW ଆଜ୍ଞା ମାନଙ୍କର ପାଖେ ଡାଟାବେସ୍ଟା ପଠାଯାଇଛେ। ତ ଏଇଟା ପଠାବା କାରଣ କାଣା? ଆମେ ମାନେ ସମସ୍ତେ ଜାଣିଛନ୍, ଏବେ ଆପଣମାନେ ଯେତେବେଲେ PM କିଷାନ ହଉ କିମ୍ବା CM କିଷାନ ଲାଗି ଯେତେବେଲେ ଯାଉଛନ୍ ବୋଇଲେ ଆପଣକେ ଫାର୍ମର ଆଇଡିଟା ଦରକାର କରୁଛେ। ତ ସେଥିଲାଗି ଇ ଚାଷୀ ଭାଇମାନେ କାଏଁ କରୁଛନ୍, ଆମର ଇ ଚାଷୀ ଭାଇମାନେ ସେମାନେ ଟୋଟାଲ ନେଇ କରବା। ତ ସରକାର କହେବା ହିସାବରେ ଦେଖାଁ ବୋଇଲେ ଆପଣକେ PM କିଷାନ, CM କିଷାନ, ତାପରେ ଗଲା ଆପଣ ଜମିର କିଣା ବେକା, ବ୍ୟାଙ୍କର ଲୋନ୍, ଏନ୍ତା ବିଭିନ୍ନ ପ୍ରକାର ସୁବିଧା ପାଇବା ଲାଗି ହେଲେ ଆପଣକେ ଫାର୍ମର ଆଇଡି ବା ଏଗ୍ରି ଷ୍ଟକ୍ କରବାଟା ହଉଛେ ବାଧ୍ୟତାମୂଳକ। ତ ସେଥିଲାଗି ପ୍ରତ୍ୟେକ VW ଆଜ୍ଞା ମାନଙ୍କର ପାଖେ ଯେନ୍ଟା କି ନୋଟିସଟା ପଠା ହେଇଛେ। ଆଉ ଗୋଟେ କଥା ଜାଣିଛନ୍ କି ନାଇଁ, ଆମର୍ ଚାଷୀ ମାନକେ ଯେନ୍ଟା କି VW ମାନେ ଯେନ୍ ରହୁଛନ୍, ସେମାନେ ଫ୍ରି ଅଫ୍ କଷ୍ଟରେ ଇଟା କରିଦେବେ। ଇନର୍ ଲାଗି କୌଣସି ପଇସା ଦେବାକେ ନାଇଁ ପଡ଼େ। ଯେନ୍ଟା କି ଆପଣ ଫ୍ରି ଅଫ୍ କଷ୍ଟରେ ଆପଣଙ୍କର ଅଞ୍ଚଳର VW ପାଖେ କରିପାରବେ, କିମ୍ବା ଆପଣମାନେ ଚାହିଁଲେ ଅନଲାଇନ୍ ଦୁକାନରେ କରୁଛନ୍ ବୋଇଲେ ଆପଣକେ ସେ ଅନଲାଇନ୍ ଦୁକାନ ବାଲେ ଯାହା ଚାର୍ଜ ନେବା କଥା, ସେ ହିସାବରେ ସେମାନେ ଆପଣନୁ ପଇସାଟା ନେବେ। ଯେହେତୁ CSCରେ କଲେ CSC ସେଣ୍ଟରରେ 5 ଟଙ୍କା 33 ପଇସା ନା 35 ପଇସା ଏନ୍ତା ଗୋଟେ କଟ୍ସି। ତ ସେଥିଲାଗି ସେ CSC centre ଭାଇମାନେ ଯେନ୍ଟା କି ପଇସା ନେସନ୍। ତ ଯେହେତୁ ତାଙ୍କର କଟୁଛେ, ଆଉ ଆପଣ ଯଦି ଫ୍ରି ଅଫ୍ କଷ୍ଟରେ କରବା ଲାଗି ଚାହୁଁଛନ୍, ଆପଣଙ୍କର ଏରିଆର VW ପାଖେ କରିଦେବେ, ଆରାମସେ ଆପଣଙ୍କର ହେଇଯିବା। ତାପରେ ଦେଖନ୍, ଏବେ ସମସ୍ତଙ୍କର ଗୁଟେ ପ୍ରଶ୍ନ ରହେବା ଯେ ଆମରଟା ହେଇଛେ କି ନାଇଁ ହେବା ଏଗ୍ରି ଷ୍ଟକ୍, ଆମେ କେନ୍ତା କରି ଜାନମୁ? ତ ଆପଣ ଏଟା ନିହାତି ଭାବେ ଚେକ୍ କରବା ଲାଗି ଆପଣ ଯେକୌଣସି କ୍ରୋମ୍ ବ୍ରାଉଜର ଓପନ୍ କରବେ, odfr.agristock.gov.in। ଏଟା ହଉଛେ ଯେନ୍ଟା କି ଗଭର୍ନମେଣ୍ଟର ଅଫିସିଆଲି ୱେବସାଇଟ୍ ଏ। ତ ଏଟାକେ ଆପଣ ସିଲେକ୍ଟ କରବେ, ଆଉ ଇନେ ଆପଣ ସର୍ଚ୍ଚ କରବେ। ସର୍ଚ୍ଚ କଲା ପରେ ଇନେ ଆପଣକେ ପହଲା ବତଉଛେ, ଦେଖନ୍ ଯେ ଚେକ୍, ଯେନ୍ଟା କି ଆପଣ ଏନରୋଲମେଣ୍ଟ ଷ୍ଟାଟସ୍ ଯେନ୍ଟା କି ଇନେ ସିଲେକ୍ଟ କରବେ। ଇନେ ସିଲେକ୍ଟ କଲା ପରେ ଆପଣଙ୍କର ଦେଖନ୍ ତିନି ପ୍ରକାର ଅପସନ୍ ରହେବା। ଗୋଟେ ହେଲା ଆଧାର ନମ୍ବର, ଏନରୋଲମେଣ୍ଟ ନମ୍ବର, ଫାର୍ମର ଆଇଡି। ତ ସବୁଠାରୁ ସୁବିଧା ହେଲା ଆପଣ ଆଧାର ନମ୍ବରଟା ଏଇ ଜାଗାନ ଭରିଦେବେ, ତାପରେ ଚେକ୍ ଅପସନରେ ଚେକ୍ କରିଦେଲେ ଆପଣ ଡାଟାବେସଟା ଜଣା ପଡ଼ିଯିବା। ଯେନ୍ଟା କି ଆପଣ ନାଁଟା ଏଇ ଜାଗାରେ ଆପଣ ନାଁଟା ବତାବା, ତାପରେ ଆପ୍ରୁଭାଲ ଷ୍ଟାଟସ୍ ଆପଣର ଜମି ଅଛେ କି ନାଇଁ ନା, ତ ଆପଣର ଏପ୍ରୁଭ୍ ହେଲା କି ନାଇଁ ହେବା, ଇନେ ଦେଖବେ। ଯଦି ଆପଣର ନାଇଁ କରବା ବୋଇଲେ ଟୋଟାଲ କିଛି ନାଇଁ ବତେ। ଯଦି ଆପଣଙ୍କର ପେଣ୍ଡିଂ ଦେଖଉଛେ ଏଇ ଜାଗାନ ବୋଇଲେ ଆପଣ କାଏଁ କରବେ? ଖୋସୋ ଖୋସୋ ପଲେଇ ଯିବେ, ସାଇକେଲେ ହଉ କି 5 ଟଙ୍କିଆ ଲକ୍ଷ୍ମୀ ବସ୍ ନେ, ଟଙ୍କା 5ଟା ନେବା, ଆରଆଇ ଅଫିସକେ ପଲେଇ ଯିବେ। ସେନେ ଆରଆଇ ଆଜ୍ଞାକେ ଭେଟି ଦେବେ, "ଆଜ୍ଞା ମହାପ୍ରଭୁ, ମୁଇଁ ଆପ୍ଲାଏ କରିଥିଲି, ମୋରଟା ଟିକେ ଏପ୍ରୁଭ୍ କରିଦିଅ" ବୋଇଲେ ସାଙ୍ଗେ ସାଙ୍ଗ ଆପଣକେ ଚୌକି ଗୋଟେ ପାରିଦେବେ, ତାପରେ ପଙ୍ଖା ପୁଙ୍ଖି ଟିକେ ଚଲେଇ ଦେବେ, "ବସ ହେନ୍ତା ହେଲେ ଆଜ୍ଞା" ବୋଲବେ, ଆର୍ ସାଙ୍ଗେ ସାଙ୍ଗେ ଆପଣଟା ଏପ୍ରୁଭ୍ କରିଦେବେ। ଇଟା ଗୋଟେ କଥା ମନେ ରଖିଥନ୍। ତାପରେ ହେଲା ଆପଣ କେନ୍ ଡେଟ୍ରେ ଆପ୍ଲାଏ କରିଛନ୍ ସେ ଡେଟ୍ଟା ଦେଖାବା, କେନ୍ ଡେଟ୍ରେ ଆପଣ ଏପ୍ରୁଭ୍ ହେଇଛେ କି ନାଇଁ ହେବା, ଏସବୁ ଡିଟେଲଟା ଯେନ୍ଟା କି ଆପଣ ପୋର୍ଟାଲ ମାଧ୍ୟମରେ ଗୋଟେ ଗୋଟେ କରି ଚେକ୍ କରିପାରବେ। ତ ଆପଣମାନେ ସବୁ କିଛି ବୁଝିପାରଲେ, କୌଣସି ଡାଉଟ୍ ଅଛେ ନିହାତି ଆମର କମେଣ୍ଟ ସେକ୍ସନରେ ପଚରାଇ ପାରବେ। ଏବେ କିନ୍ତୁ ସମସ୍ତଙ୍କର ଗୁଟେ ପ୍ରଶ୍ନ ରହେବା ଯେ ଆଜ୍ଞା, ଆମର ବାପାର ନାଁରେ ଜମି ଅଛେ, ଆମେ ଫାର୍ମର ଆଇଡି କରି ପାରମୁ କି ନାଇଁ ବୋଲି। ଆଜ୍ଞା, ଟୋଟାଲ କରି ନାଇଁ ପାରନ୍। ଆପଣ ନିଜର ନାଁରେ ଥିଲେ ଏକା କରିପାରବେ, ନାଇଁ ହେଲେ ଟୋଟାଲ ଇ ଜାଗାନ କିଛି କରି ନାଇଁ ପାରନ୍। ଇ କଥା ଗୋଟେ ଆପଣମାନେ ନିହାତି ଭାବରେ ମନେ ରଖିଥନ୍। ଆଉ ଇ ଭିଡ଼ିଓକେ ଯେତ୍କି ପାରୁଛନ୍ ସେତ୍କି ସେୟାର କରିଦିଅନ୍। ଯଦି ଆପଣଙ୍କର ଡାଉଟ୍ ଲାଗୁଛେ ବୋଇଲେ ଆପଣର ଅଞ୍ଚଳର ଯେନ୍ ଭିଡବ୍ଲ୍ୟୁ ମାନେ ରହୁଛନ୍, ସେ ଆଜ୍ଞା ମାନଙ୍କର ପାଖେ ବି ଭିଡ଼ିଓଟା ପଠେଇ ଦିଅନ୍, ଯାର ଦ୍ୱାରା କି ଆପଣର ଅଞ୍ଚଳର ସେ ଆଜ୍ଞା ମାନେ ବି ଦେଖିପାରବେ ଆଉ ଜାନିପାରବେ।